ନମସ୍କାର, ଜୟ ଶ୍ରୀରାମ, ହର ହର ମହାଦେବ। ଆମେ ଅଛୁ କୋମାକି ସୋରୁମରେ ଆଉ ଥରେ। ଆଉ ରେଞ୍ଜରର କ୍ରୁଜର ବାଇକ୍ ଯେନ୍ଟା କୋମାକିର ରେଞ୍ଜର ମଡେଲ ଆଏସି କ୍ରୁଜର ବାଇକ୍, ତାର ନୂଆ ଭେରିଏଣ୍ଟ ଆସିଯାଇଛେ। କ୍ରୁଜର ବାଇକ୍ ଏଥିରେ ଆପଣଙ୍କୁ 4.3 କିଲୋୱାଟ ବ୍ୟାଟେରୀ ସାଙ୍ଗେ ଆଏସି ଗାଡ଼ି, ଲିଥିୟମ ଫେରୋଫସଫେଟ୍ ବ୍ୟାଟେରୀ ସାଙ୍ଗେ ଆସବା। ଆପଣଙ୍କର ବ୍ଲୁଟୁଥରୁ ଆପଣ କଣ୍ଟ୍ରୋଲ କରିପାରବେ, ବ୍ୟାଟେରୀର ଷ୍ଟାଟସ୍ ସବୁ ଜାନିପାରବେ। ଇଟା ଟପ୍ ସ୍ପିଡ 80 ଆସବା, 80 କିଲୋମିଟର ଟପ୍ ସ୍ପିଡ ଆସବା। ଚାରଟା ସ୍ପିଡ ମୋଡ ଅଛେ। ପହଲା ସ୍ପିଡ ମୋଡରେ 50-55 ଯାଏସି, ସେକେଣ୍ଡଥିରେ 70 ତକ୍ ଯିବା, ଥାର୍ଡଥିରେ 80 ତକ୍ ଯିବା, ଆଉ ଯେ ସ୍ପୋର୍ଟସ ମୋଡରେ ଚଲାବେ 80+ ଯିବା। ଇତାର ମାଇଲେଜ ଯଦି ଆପଣ ଇକୋ ମୋଡରେ ଚଲଉଛନ୍, 50 ସ୍ପିଡ ଯଦି ଚଲାବେ ବେଲେ ଆପଣଙ୍କୁ 170 କିଲୋମିଟର ପ୍ଲସ୍ ଆସବା, ମିନିମମ୍ 170 କିଲୋମିଟର ଆସବା। ଲୋଡ ଜାନିକରି, ୱେଟ୍ ଜାନିକରି ଯେ ଏଭାରେଜ 70 କିଲୋର ପରସେଣ୍ଟ ଚଲାଲେ ବେଲେ ଏତେ ମାଇଲେଜ ଆସବା, ଆଉ ଯେ ଓଜନ ଅଧିକା ହେବା ବେଲେ ମାଇଲେଜ କମବା। ଲମ୍ବା ଜର୍ଣ୍ଣିରେ ଚଲଉଛନ୍ ବେଲେ ମାଇଲେଜ ପାଇବେ, ସିଟି ଭିତରେ ଚଲାଲେ ମାଇଲେଜ କିଛିଟା ଡାଉନ ହେଇପାରେ। ଦେଖୁନ୍ କ୍ରୁଜର ବାଇକ୍ ଏ, ଇ ଗାଡ଼ି ଏକା ଆଗରୁ ତାର ପ୍ରାଇସ୍, ଅନ୍ ରୋଡ ପ୍ରାଇସ୍ 2,03,000 ଥିଲା, ଏବେ ପ୍ରାଇସ୍ ବହୁତ ପ୍ରାଇସ୍ ଡ୍ରପ୍ ହେଇଛେ। ଫ୍ରଣ୍ଟର ଲୁକ୍ ଦେଖୁନ୍ କେନ୍ତା ବଢ଼ିଆ ଅଛେ, କ୍ଲାସିକ ଲୁକ୍ ଅଛେ, LED headlight ଅଛେ, DRL ବି ଦେଇଛେ, ଇଣ୍ଡିକେଟର ଏଇଟା ବି ଏକ୍ସଟ୍ରା ଯୋଡ଼େ DRL light ଦେଇଛେ, ଇଣ୍ଡିକେଟର ଅଛେ, ବା 17 ଇଞ୍ଚର ଟ୍ୟୁବଲେସ୍ ଟାୟାର ଅଛେ, ଫ୍ରଣ୍ଟ ବି ଡିସ୍କ ବ୍ରେକ୍ ଅଛେ, ଆର୍ ରେୟର ବି ଡିସ୍କ ବ୍ରେକ୍ ଅଛେ। ଦୁଇ ଆଡ଼େ ଦୁଇଟା ଫୁଟ ରେଷ୍ଟ ଦେଇଛେ। ଏନ ଲେଗ୍ ଗାର୍ଡ ଲାଗ୍ବା, ନାଇଁ ଲଗା ହେବା ତ ଲେଗ୍ ଗାର୍ଡ ଲାଗ୍ବା। ତାର ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ ଗାଡ଼ି। ଆଗରୁ ପିଓର ବ୍ଲାକରେ ଆସୁଥିଲା, ଏବେ ଗୋଟେ ନୂଆ ତାକେ କଲର ଟିକେ ଚେଞ୍ଜ କରିଛେ, ଗୋଟେ ସିଲଭର କଲରର, ଗ୍ରେ କଲର ଗୋଟେ ଷ୍ଟ୍ରିପ୍ ଦେଇଛେ ସେ ଭିତରେ। ଡିସପ୍ଲେ ବି ଚେଞ୍ଜ ହେଇଛେ, ଦେଖୁନ୍ ଡିସପ୍ଲେ ବି ଆପଣଙ୍କୁ ଦେଖେଇ ଦଉଛେ। ଡିସପ୍ଲେ ବି ଚେଞ୍ଜ ହେଇଛେ, ଦେଖୁନ୍ ଏଟା। ଏଟା ଆପଣଙ୍କର ଚାର୍ଜ ବତଉଛେ, ଇନ ଅଟୋ କରେଣ୍ଟ ରନିଂ ବତାବା, ଇନ ଟୋଟାଲ ରନିଂ ବତାବା, ପାର୍କିଂ ମୋଡରେ ଅଛେ, ଏଟା ସ୍ପିଡ ଦେଖାବା ଏଠାନେ। ଏଟା ଟାଇମ ବି ଦେଖଉଛେ, ଯେହେତୁ ଏଟା ଟାଇମ ସେଟ୍ ନାଇଁ ହେବାର ତାଲି ବୋଲିକି ଇନ ସେ ଟାଇମ ବି ଦେଖଉଛେ। ଆପଣଙ୍କ ବ୍ଲୁଟୁଥ ସାଙ୍ଗେ ସିଙ୍କ ହେଲା ପରେ ଏ ଟାଇମ ବି ଠିକ୍। ତା ଦେଖୁନ୍ ଫ୍ରଣ୍ଟର ଲାଇଟର ଲୁକ୍ ଦେଖୁନ୍। ଏବେ ମୁଇଁ ଆପଣଙ୍କୁ ଇଣ୍ଡିକେଟର ବି ଲଗେଇକି ଦେଖେଇ ଦଉଛେଁ, ଇଣ୍ଡିକେଟର କେନ୍ତା ଆସବା ଯେ। ଦେଖୁନ୍, LED indicator ଦେଖିଲେ। ତାପରେ ଏଟା ତାର ଦେଖୁନ୍ ଦେଇଛେ, ଏଠାନେ ଆପଣଙ୍କ ସ୍ପିଡ ମୋଡ କଣ୍ଟ୍ରୋଲ ଲାଗି ଦେଇଛେ, 1 ନମ୍ବର ଗିୟର ସ୍ପିଡ, 2 ନମ୍ବର, 3 ନମ୍ବର, ତିନିଟା ସ୍ପିଡ ମୋଡ ଅଛେ। ତାପରେ ଏଟା ଅଛେ ଦେଖୁନ୍ ଆପଣଙ୍କର ପାର୍କିଂ, ଯେନ୍ଟା କି ହାଜାର୍ଡ ସୁଇଚ କୁହାଯାଏସି। ଏଟା ଦେଲେ ଯେନ୍ଟା ଆପଣଙ୍କର ଚାରି ଲାଇଟ୍, ଚାରି ଇଣ୍ଡିକେଟର ଜଲସି, ଯେନ୍ଟା ହାଜାର୍ଡ କୁହେସନ୍ ଏଟାକେ। ସେଟା ସ୍କ୍ରୁ କଟର ପାର୍ଟିକୁଲାର ସ୍ପିଡରେ ବଟନକେ ହୋଲ୍ଡ ଲକ୍ କରିଦେବେ ବେଲେ ସେଇ ସ୍ପିଡରେ ଗାଡ଼ି ଚାଲୁଥିବା, ଆପଣଙ୍କର ଥ୍ରୋଟଲ ନାଇଁ ଦେଲେ ବି ଚଲବା। ତାପରେ ଲେଫ୍ଟ ସାଇଡରେ ଦେଖୁନ୍ ତାର ହର୍ନ ସୁଇଚ ଅଛେ, ହର୍ନ ବି ବଢ଼ିଆ ଅଛେ। ଇଏ ସ୍ପୋର୍ଟସ ମୋଡର ସୁଇଚ ଅଛେ, ଯେନ୍ଟା କି ସ୍ପୋର୍ଟସ ମୋଡକେ ଗାଡ଼ି ଯିବା। ଏଟା ହେଡଲାଇଟର ଅଛେ, ଇଣ୍ଡିକେଟର ଅପର ଡିପର ସୁଇଚ ଦେଇଛେ। ଏଟା ଗୋଟେ ବ୍ଲୁଟୁଥ ସିଷ୍ଟମ ଦେଇଛେ, ଯେନ୍ଥିରେ ଆପଣଙ୍କୁ ଗାନା ଶୁନି ପାରବେ, କଲରେ କଥା ହେଇ ପାରବେ। ଦେଖୁନ୍, ମୁଇଁ କନେକ୍ଟ କରୁଛେଁ, ଦେଖେଇ ଦଉଛେଁ ଆପଣଙ୍କୁ କେନ୍ତା, ସାଉଣ୍ଡ ବି ଶୁନଉଛେଁ, ଦେଖୁନ୍ କେନ୍ତା ବଢ଼ିଆ ସାଉଣ୍ଡ ଆଏସି। ତାର ସ୍ପିକରଟା ଏଇ ଜାଗାରେ ଦେଇଛେ, ସ୍ପିକରଟା, ସାଉଣ୍ଡ ବି ଦେଖୁନ୍ ବଢ଼ିଆ ସାଉଣ୍ଡ ଅଛେ। ଦେଖିଲେ? ତାପରେ ଦେଖୁନ୍, ରେୟରରେ ଦେଖୁନ୍, ପଛଆଡ଼େ ଦେଖୁନ୍, ଏଟା ସିଟ୍ ଖୁଲବାର୍ ଲାଗି ତାର ଦେଇଛେ, ସିଷ୍ଟମ ଦେଇଛେ, ଏଟା ଚାର୍ଜିଂ ସକେଟ ଦେଇଛେ, ଏଟା ଜେଣ୍ଟସ ଫୁଟରେଷ୍ଟ ଅଛେ, ପଛର ଲାଗି ଦୁଇଟା ବଡ଼ ବଡ଼ ଡିକି ଦେଇଛେ, କିଛି ସାମାନ ବି ନେଇ କ୍ୟାରି କରି ପାରବେ ଏଥିରେ। ଯେହେତୁ କ୍ରୁଜର ବାଇକ୍ ଏ ତ ଡବଲ ଡିକି ଦେଇଛେ। ଆଗରୁ କାଣା ହଉଥିଲା, ବ୍ୟାକ୍ ସାଇଡ୍, ପଛ ସାଇଡ୍ ଏଇଟା ନାଇଁ ଦଉଥାଇ ଗୋଟେ, ଏବେ ପ୍ରୋଟେକ୍ସନଟେ ଏକ୍ସଟ୍ରା ଦେଇଛେ, ବ୍ୟାକ୍ ସାଇଡ୍ ଟା ମାଡ଼ ନି ବାଜବା ବୋଲିକରି। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ଏଥର ଗାଡ଼ିକେ ଅପଗ୍ରେଡ କରିଛେ ଟିକେ ଟିକେ। ଗାଡ଼ି ଲୁକ୍ ଦେଖି ଦଉନ୍ ଘେ ଆଉ ଥରେ, କେନ୍ତା ବଢ଼ିଆ ଅଛେ। ଇଟାର ଅନ୍ ରୋଡ ପ୍ରାଇସ୍ ଆସବା 1,57,000 ଟଙ୍କା ଅନ୍ ରୋଡ ପ୍ରାଇସ୍ ଆସବା। ଯଦି କ୍ୟାସ୍‌ରେ ନେବେ, ତାର କିଛି ଡିସକାଉଣ୍ଟ ବି ହେଇପାରବା। ଗାଡ଼ି ଫାଇନାନ୍ସ ବି ଆଭେଲେବଲ୍ ଅଛେ। ନେବାର୍ ଲାଗି ଚାହୁଁଛନ୍ ବୋଇଲେ, କଣ୍ଟାକ୍ଟ କରୁନ୍ କୋମାକି ସୋରୁମ୍ ବଲାଙ୍ଗୀରକେ। ଆଡ୍ରେସ୍ ହଉଛେ ସୋନପୁର ରୋଡ, ନିୟର ମହାବୀର କଲେଜ, ପୁଇଁତଲା। ଆଉ ମୋବାଇଲ ନମ୍ବର ହେଲା 7008337757।